ମର୍ଣ୍ଣିଂ। Good morning. ଭଲ୍ ଦିଶୁଛେ। ବାଲ୍ ବୁଲି ନି ଦିଶୁ ବାକି। ତାରା ପିନ୍ଧୁଛେ ତୋର ଲେଗଡ଼ା। ହଉଛେ। ବାପା ରାପି ଦଉଛନ୍ ଧନ? ବାପା। ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ସେ ଥିବେ। ଆମେ ବି ଭଲ୍ ଅଛୁଁ। ଆପଣମାନଙ୍କୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ। ଆଉ ଇନୁ ମୁଇଁ ଗଧା ପଧା ସବୁ ସାରିଦେଲିନ। ଆଉ ନାସ୍ତା ପତର ବେଲେ ଆଜି ମୁଇଁ କିଛି ନି ବନେଇ ଭଲିଆଟା ନ, ଯେନ୍ଟା ଖାଲି ବାବୁର ଲାଗି ବନେଇଥିଲି ଯେ ସୁଜି, ସେ ଖାଇକରି ଗଲା ଆଉ ନେଇକରି ଯାଇଛେ ଟିକେ। ଆଉ ଆମେ ଖାଇ ଖାଇ ତ ଏଖା ବୋର୍ ଲାଗିଗଲାନ ବେଲେ ହେତର ଲାଗି କିନି ମତେ ପୁରା ଟେନସନ୍ ଲାଗିଗଲା। ଆଉ ଆଜ୍ଞା ଆସିଛନ୍ ବେଲେ କିନି ଟିକେ ବରା ସିଙ୍ଗଡ଼ା ଖାଏମା ବଏଲେ ବେଲେ କିନି ହଉ ଠିକ୍ ଅଛି, ଆମେ ତ କେତେ ବେଲ୍ ବୋଲୁଛୁ। ଆଉ ଆମେ ତ ସମ୍ବଲପୁରିଆ ଲୋକ୍ ରେ ଭାଇ, ବେଲେ ଆମେ ତ କିନି କାଣା ନ ମୁଢ଼ି, ସିଙ୍ଗଡ଼ା, ବରା ଚିଟକି କରି ଝୋଲ୍ ସାଙ୍ଗେ ଯେନ୍ ଖାଏବା ଟେଷ୍ଟ ଅଲଗା। ଆଉ ଆପଣମାନେ ପ୍ରାୟ ଲୋକ୍ ବି ଦେଖିବେ, ବେଲେ ମୁଇଁ ଯେତେ ଜାନିଛେଁ ତ ପ୍ରାୟ ଲୋକ୍ ଏଖାନ୍ ତା ଖାଏସନ୍ ପୁରା ଚଟକି କରି। ଆଉ ମୁଢ଼ି ଯେନ୍ ଖାଏବେ ଯେନ୍ ଟେଷ୍ଟ, ପୁରା ମୋର୍ ଲାହା ଇହାଦେ ବି ଥିପି ଯାଉଛେ। ଆଉ ବହୁତ ଟେଷ୍ଟି ଲାଗୁଥିଲା। ଆଉ ଏଇଟା ମୁଇଁ ଭିଡିଓ ଅନ୍ କରିଦେଇଥିଲି ନ, ଯେନ୍ଟା କି ବାବୁ ଏଇଟା ଭିଡିଓ ବନେଇଛୁ, ମୁଇଁ ଖାଉଛେଁ ଆଉ ବୋଲୁଥିଲା, ତାମାନେ ଘିନି ହେଇଥିଲା। ଆଉ ଆଜ୍ଞା ଏନୁ ଖରା ତାପୁଛନ୍, ଯେନ୍ଟା କି କିନି ପୁରା ବହୁତ ମସ୍ତ ଖରା କରୁଛେ। ଆଉ ଯେତେ ଥଣ୍ଡା ତ ଆଉ ପୁରା କହ ହିଁ ନିନ। ଆଉ ମୁଇଁ ଯାତ୍ରା ଦେଖିକରି ତ ମୋର୍ ପୁରା ଟଣ୍ଟି ଏନ୍ତା ଚିଆ ଚିଉଛେ ଯେ ମୁଇଁ ଭଏସ ଓଭର ଦେଲା ଦିନ କିନି କହ ନିନ। ଆଉ ଏଇଟା କିନି ଗୁରୁବାରର ଭିଡିଓ ଏ, ଯେନ୍ଟା କି ମଗଶିର ମାସର ଗୁରୁବାର ନି, ଲାଷ୍ଟ ପାଲି ନିକେ। ଆଉ ଏଇଟା ଶୁକ୍ରବାର ଦିନର ଭିଡିଓ ଏ, ଯେନ୍ଟା ଗୁରୁବାର ସରିଗଲା, ଶୁକ୍ରବାର ଦିନ ମୁଇଁ ଭିଡିଓ ବନଉଛେଁ। ଆଉ କିନି ଆଜ୍ଞା ଡ୍ୟୁଟିରେ ଆସିଛନ୍, ଆସ୍ମି ଆସ୍ମି ବୋଲିକରି ଗୁରୁବାର ଦିନ ମୁଇଁ ଆସ୍ବ ଲାଷ୍ଟ ପାଲି ବୋଲିଥିନି, ହେଲେ ନି ଆଇଲେ। ହେଲେ ଡ୍ୟୁଟିରେ ଆସିଛନ୍ ବେଲେ କେନ୍ତା କରି ହେଲେ ତାକର କାମ୍ ନି ସରଲେ ଏବେ, ହେନ୍ତା କରି କରି କିନି ପୁରା କାନୁ ଶୁକ୍ରବାର ଦିନ ନି, ଗୁରୁବାର ଦିନ ପୁରା 2 କି 3 ବଜେ ଆସ୍ଲେ ଘରକେ। ସବୁ କାମ୍ ଧନ୍ଦା ସରଲା। ଆଉ ମୁଇଁ ତାକର୍ ଲାଗି ମଡ଼ା ରଖିଦେଇଥିଲି ବେଲେ କିନି ମଡ଼ାକେ ପୁରା ସେକି ଦଉଛେଁ। ଆଉ ଭିଡିଓଟା ଟିକେ ଲେଟ୍ ହେଇଯାଇଛେ, କାଁ କରବ, ପୁରା ଯାତ୍ରା ଯୁତ୍ରୀ ଦେଖି ଗନୁ ବେଲେ ନିନିକେ ଥଣ୍ଡା, ବାବୁକେ ଥଣ୍ଡା, ମତେ ବି ଥଣ୍ଡା ଥୁଣ୍ଡି ହେଇଗଲା ବେଲେ କିନି ଭିଡିଓ ଟିକେ ରହିଯାଇଥିଲା, ଲେଟ୍ରେ ଯାଉଛେ ବାକି, ସରି। ଆଉ ମୁଇଁ ଭାବସି ଯେ କିନି ଆଜ୍ଞା ଆସ୍ଲେ କିନି ତାକର୍ ସାଙ୍ଗେ ବେଶୀ ଟାଇମ୍ ବିତାବାର୍ ଲାଗି ବହୁତ ବଢିଆ ଲାଗ୍ସି। ମୁଇଁ ମୋବାଇଲକେ ଧରି କରି କ୍ୟାମେରା ବନାମି, ଭିଡିଓ ବନାମି ବେଲେ ଟିକେ ସେଟା ଆଉ ଗୁଟେ ଅଲଗା ହେଇଗଲା ନା। ବେଲେ ହେତର ଲାଗି ଟିକେ ମୁଇଁ ଯେତେ ପାରସି, ଦେଖ, ତାମାନେ 4 ଦିନର ଛୁଟି ଥିଲେ କିନି ମୁଇଁ 2 ଦିନର ଭିଡିଓ ବନାସି ଆଉ 2 ଦିନ ପୁରା ତାକର୍ ସାଙ୍ଗେ ପୁରା ଭଲସେ ସେଟା କରସୁଁ। ଆଉ 8 ଦିନ ଥିଲେ ବି 4 ଦିନ ବନାସୁଁ ଭିଡିଓ, ଆଉ 4 ଦିନ ପୁରା ଆମେ ନର୍ମାଲି ଥିସୁଁ, ପୁରା ବହୁତ ବଢିଆ। ବେଲେ ହେତର ଲାଗି ଆଉ ଇନୁ ଠିଆଡେ ଠିଆଡେ ବାବୁ ଆମର ଖାଇ ଦଉଛେ। ଆର୍ ଇନୁ ମୁଇଁ ମଡ଼ାକେ କିନି ପୁରା ଗରମ ଗରମ ପୁରା ହେଇଛେ ବେଲେ ମୁଇଁ ବି ଗୁଟେ ଗୁଟେ ପକୋତିଲ୍ ଯାଉଛେଁ। ଆଉ ମୁଇଁ ଫ୍ରିଜକେ କାଢୁଛେଁ ଯେ କିନି, କାରଣ ସେ ପୁର୍ ନିକେ ମଡ଼ାର ସେ ପୁର୍ ରଖିଛେଁ, ଅଗଲି ଗଲା ବେଲେ କିନି ସେଟା ଗୁଟେ ଗୁଟେ ପାଟିରେ ପକଉଛେଁ ନ। ଆଉ ଦେଖବ ରନ୍ଧା ଘନ ଥିବ ବେଲେ କିନି କାଣାନୁ ପାଟିରେ ଗୁଟେ ଗୁଟେ ଯାଏଁ ଜିନିଷ୍ ହେଲେ ପକଉଥିଲେ ବହୁତ ବଢିଆ ଲାଗ୍ସି, ଯେନ୍ତା ଅଦା ହେଲା, ଇଲାଇଚି ହେଲା, ଲବଙ୍ଗ ହେଲା, ମୁଇଁ ତ ହେନ୍ତା ଜିନିଷ୍ ମାନେ ପକାସି। ଆଉ ତାପରେ ଆଜ୍ଞାକେ ତ କହିଲି ଯେ ସେମାନେ ର କର୍ମା, ର କର୍ମା ବୋଲିକରି କେତେ ବେଲ୍ ପୁରା କରିଦେଲେ କହନି ନ। ଆଉ ହେମାନେ ହେନ୍ତା ଏଖା କରସନ୍ ନ, ଏକାଥରକେ ଗାଧି ସାରିଲେ କିନି ନାସ୍ତା ପତର କରସନ୍ ବେଲେ କିନି, ତ ମୋର୍ ନାସ୍ତା କରୁନ୍ କରୁନ୍ ଏଖା ମୁଇଁ ମୋର୍ କାମ୍ ଧାମ୍ ସାରିଦେସି ବୁଆ ବୋଇଲି। ଆଉ ଇନୁ ମୁଇଁ ଭାତ୍ ଗାଲି ବି ସେଥିଲି ନ, ଆଉ ଟାଇମ୍ ପୁରା 9:30 କି 10 ବାଜିଥିଲା ନ ଜାନିଛ କେଁ, ବାବୁକେ ନେଇଯିବାର ଟାଇମ୍ ହେଇଯାଇଥିଲା ନ ବି। ବେଲେ ହେତର ଲାଗି ମୋର୍ କାମ୍ ଧାମ୍ କରିଦେସି ବୋଇନି। ଆଉ ତାମାନେ ଥିଲେ କିନି ଆମେ ଟିକେ ଏକାସରି ଖାଇବାର୍ ଲାଗି ଇଚ୍ଛା କରସୁଁ। ଆଉ ଆମେ ପ୍ରାୟ ଜିନିଷ୍ ହେଲା ପୁରା ସାଙ୍ଗେ ଖାଏସୁଁ। ଆଉ ମୋର୍ ମା ଘରେ ହଉ କି ମୋର୍ ମାଉସୀ ଘରେ ହଉ କି ତାକର୍ ସାଙ୍ଗମାନେ ଗୁଟେ ଦୁଇଟା ଅଛନ୍, ଜାନିଛନ୍ ଯେ କିନି ଆମକୁ ଠାନେଇକେ ଏଖା ଦେସନ୍ ଖାଇବାର୍ ଲାଗି। ଆଉ ଇନୁ ମୁଇଁ ସୋୟାବିନ୍ର କିନି ଚିଲି ଟାଇପ୍ର କରୁଛେଁ, ଯେନ୍ଟା କି କିନି କାରଣ ବିନା ସସ୍ ବାଲା, ସସ୍ ସୁସି ନି ଦେଇକରି କରୁଛେଁ। ଆଉ ଇଟା ତମେ ଏନ୍ତା ଖାଇଦବ କେଁ ବୋଲୁଥିନି, ଇଟା କହୁଥିନି। ଆଉ ତାମାନେ ଦେଖ କେନ୍ତା ମଡ଼ା ଖାଉଛନ୍। ଆଉ ଇଟା ଗଧା ପଧା ସବୁ ସାରି କରି ଆଇଲି ନ କହ ତ। ଆଉ ତାପରେ କିନି ଆମେ ଇହାଦେ ଜଷ୍ଟ ଖାଇମୁ ଆଉ ସିଙ୍ଗଡ଼ା ମୁଢ଼ି କାରଣ ସାନି ସୁନା କରି ମୋର୍ ବି କାମ୍ ଅଧା ସାରି ଦେଇଥିମି ନ। ତାପରେ ଆମେ ଖାଇଯିମୁ ବୋଲସୁଁ। ଆଉ ମୁଇଁ ବି ଇନୁ ମଡ଼ା ଫାଲେ ଫାଲେ ଗୁଟେ ଗୁଟେ ଖାଇ ଦଉଥିଲି ବେଲେ ବି ମତେ ଟିକେ ଭୋକ୍ ନି ଲାଗୁଥାଇ ବେଲେ ତାହାକୁ ଅଟକିଥିନି। ଆଉ ତାପରେ ଦେଖ, ଇଟା ସିଙ୍ଗଡ଼ା ମୁଢ଼ିରେ ସାନମା ବୋଲୁଥିନି ବେଲେ ବିଚରା କିନି ଆନିକରି ପୁରା ଖାଉଛନ୍ ନିକେଁ ବେଲେ ହେତର ଲାଗି। ଆଉ ଇନୁ ମୁଇଁ ବଡ଼ି ଟିକେ ଛାନମି। ଆଉ ତାପରେ ସୋୟାବିନ୍ ରାନ୍ଧିଲି, ତାକର୍ ଲାଗି ବି ଭାତ୍ ରାନ୍ଧିଛେଁ, ହେଲେ ଫେର୍ କହିଲେ ଯେ ନାଇଁ, ମୁଇଁ ବଲାଙ୍ଗୀର ଟିକେ ଯିମି। ଆଉ ସେ ଆମର୍ ଓନର୍ ଘରର୍ କାକା ସାଙ୍ଗେ ଯିମି ବୋଇଲେ ବେଲେ କିନି, ଯେନ୍ଟା ଆମେ କାକା ଖାଲି ବୋଲସୁଁ କହ ତ, ଆମର୍ ଘର୍ ମାଲିକ୍, ବେଲେ ସେମାନଙ୍କର୍ ସାଙ୍ଗେ ଯିବେ, କାରଣ ବଲାଙ୍ଗୀର ଟିକେ ବେଲେ ହେତର ଲାଗି ଆଉ କିଛି ନି ରାନ୍ଧନ, ଥାଉ ସେ, ଯେନ୍ତା କରି ହେଲେ ଆଡଜଷ୍ଟ କରିଦେମୁନୁ ବଇନି ବେଲେ ହେତର ଲାଗି। କେତେ ଥଣ୍ଡା ହେଇଛେ ଯେ ମୋର୍ ପୁରା କଣ୍ଠ ଏନ୍ତା ଲାଗୁଛେ ଯେ ବେଲେ ବସି ଯାଇଛେ। ବେଲେ ଆଇସ୍କ୍ରିମ୍ ଖାଇ ଖାଇ ପୁରା ସବୁ ଥଣ୍ଡାରେ ବୁଲି ବୁଲି କରି କିନି ପୁରା କହନିନ। ଆଉ ଆମେ ଦୁଇ ଜଣ ତାପରେ ଏଇଟା କିନି ଖାନା ପିନା କରମୁ, ଆଉ ଚନାଚୁଲ୍ ଦେଖୁଛ କେଁ କେନ୍ତା ଢାଲି ଦଉଛୁ। ଆଉ ଖୁରେ ମୁଢ଼ି ଦୁଇ ଜଣ ଗେପି ଦେମୁ ଇହାଦିକା। ବେଲେ ବହୁତ ଟେଷ୍ଟ, ମୋର୍ ତ ବହୁତ ଫେଭରାଇଟ୍ ଏ। ମୁଁ ପ୍ରାୟ ଦିନ ଆନଲେ କିନି ଏନ୍ତା ଏକା ସାନସି ଆଉ ଖାଏସି। ଆଉ କହୁଥିଲେ ଯେ କିନି ଇନୁର୍ ତରକାରୀ ଟିକେ ଭଲ୍ ନି ଲାଗେ ବୋ, କାଣାନୁ ଭଞ୍ଜନଗର ତରକାରୀ ବହୁତ ବଢ଼ିଆ ଲାଗ୍ସି, ହେଲେ ବରା ଭଲ୍ ନି ଲାଗେ ବୋଲୁଥିଲେ, ଯେନ୍ଟା କି କିନି ସିଆଡ଼ର୍ ବରା ମାନେ କିନି, ବିରି ବରା ବନାସନ୍ ଯେ ସବୁ କିନି ସୁଜିର ଅଟା, ଆଉ ସିଙ୍ଗଡ଼ା ବନାଲେ କିନି ସେ ପିସ୍ ପିସ୍ କରି ଆଲୁକେ କାଟିଥିସନ୍, ଭରିଥିସନ୍ ଯେ କିନି, ଆଉ ଫେର୍ ଛୁଆ ଛୁଆଟା ନ, ବଡ଼ ବଡ଼ଟା ନି। ସେ ଆମର ଇନୁ ଯେନ୍ତା ଆଲୁକେ ଚଟକି କରି ନି ବନାସନ୍ କେଁ, ହେନ୍ତା ନି କରନ୍ ଯେ କିନି ତାହାକୁ ପରେ ଭଲ୍ ନି ଲାଗେ ବେଲେ କିନି ହେଟା କହୁଥିଲେ, ମୁହଁକେ କେନ୍ତା କରିକି କହୁଥିଲେ ଦେଖୁନୁ। ବେଲେ ହେତର ଲାଗି। ଆଉ ମତେ ଜଣେ କମେଣ୍ଟ କରିଥିଲେ ଯେ ମତେ ଇଟଲିର ରେସିପି ଦେବ ବୋଲିକରି। ଦେଖ, ଇଟଲି ନର୍ମାଲି ଜିନିଷ୍ ଆରେ ଭାଇ, ସମସ୍ତେ ପ୍ରାୟ ଅଲଗା ଅଲଗା ବନାସନ୍, ହେଲେ ମୁଇଁ ବନାସି, କାରଣ ଅରୁଆ ଚଉଲ୍ ଟିକେ ଦେସି, ଉଷୁନା ଚଉଲ୍ ଦେସି, ଆଉ ତାପରେ କାଣା କହ ତ, ଇଟା ବିରି ଦେବ, ଆଉ ତାପରେ କିନି, ବାଟି ଦେବ ରାତିରୁ, ଥୁଇ ଦେଇଥିବ, ସକାଲେ ସୁଢ଼ା ଟିକେ ନୁନ୍ ଟିକେ ଦେଇକରି କାରଣ ଇଟଲି ବନାବ, ପୁରା ବହୁତ ସଫ୍ଟ ଲାଗ୍ସି, ଭଲ୍ ଲାଗ୍ସି। ମୁଇଁ ବାକି ବନାସି ଯେ ଯେବେ ମୋରଟା ସଫ୍ଟ ହେସି। ଆଉ ହେଟା ଥିଲା କଥା। ତାପରେ ଆମେ ଚାହା ପାଏନ୍ ପିଇ ସାଇଲୁ, ଆଉ ତାପରେ ମୁଇଁ ବନ୍ଦ କରିଦେଇଥିଲି ଗ୍ୟାସ୍, ଯେନ୍ଟା କି କିନି ଚାହା ପାଏନ୍ ପିଇ ସାଇଲେ ରାନ୍ଧମି ବୋଲି। ଆଉ ଇନୁ ମୁଇଁ ଟିକେ ରହିଯାଉଛେ, ମୋର୍ ଟଟି ପୁରା ଚିଉଛେ କିନି ବେଲେ ହେତର ଲାଗି। ଆଉ ଇନୁ ମୋର୍ ଦେଲ୍ ବି କିନି କାଣାନୁ ହେଇଗଲା, ଯେନ୍ଟା ମୁଇଁ ଘୁଟି ଦଉଥିଲି। ଆଉ ଇ ଦେଲ୍ କିନି ପୁରା ଦିନୁ ଦିନକେ ଯେନ୍ତା କିନି ଲେଟ୍ ହେତେ ଯାଉଛେ, ତାପରେ ସିଝବାରଟା କମ୍ ହେତେ ଯାଉଛେ କେନ୍ତା ଯେ ପୁରା। ଆଉ ଇନୁ ମୁଇଁ ଚିଲି ବନେଇ ଦଉଛେ, ଯେନ୍ଟା କି କିନି ପିଆଜ, ଟମାଟୋ ଦେଇକରି ପୁରା ବହୁତ ଟେଷ୍ଟି ଲାଗୁଥିଲା। ଆଉ ସୋସ୍ ହେଲେ ମୁଇଁ ବେଶୀ ବନାଲି, ଆଜ୍ଞା ତ ନି ଖନ୍, ପଲାଲେ, ପଲାବେ କହ ତ ନି ଯିବାର ଦେଲି। ବେଲେ ରେଡି ଫେଡି ହଉଛନ୍, ନିନିକେ ଟିକେ ବୁଲେଇ ନେଇଛନ୍, ବେଲେ ମୁଇଁ ରନ୍ଧା ବଢ଼ା ସବୁ ସାରି ଦେସି ମୁଇନି। ଆଉ ଇନୁ କିନି ଦେଲ୍ ଭାତ ଚିଲି କରିଛେ, ଆଉ ବରି ଛାନି ଦେଇଛେ ନା, ଚିଲି ବୋଲି କହୁଛେ ଦେଖୁଛ, ସୋୟାବିନ୍ର ଚିଲି, ଚିଲି ଟାଇପ୍ର ନି ସେ ଭଜା ଟାଇପ୍ର ଏ। ବେଲେ ଏଇଟା ସେ ଲଙ୍କା ଲମ୍ ଲମ୍ ଭାଜ, ବେଲେ ସେ ପକୋଡ଼ି ନି ବନାସନ୍ ହେଟା ଏ, ସ୍ମେଲ୍ ଆସବା ବୋଲି ଟିକେ ଦେଇ ଦେଇଛେ, ବେଲେ ହେତର ଲାଗି ଭଲ୍ ଲାଗ୍ବା। ଆନୁ ପିଆଜକେ ବି ବଡ଼ ବଡ଼ କରି କାଟି ଦଉଛେ, ଆଉ ଦେଇଦେମି। ଆଉ ମୋର୍ ଟଣ୍ଟି ବହୁତ ଟି ପେନ୍ ହଉଛେ ଜିନିଷ କେ, ଭଏସ୍ ଓଭର ଦେଲା ବେଲେ ହେତର ଲାଗି ମୁଇଁ ଅଟକି ଅଟକି କରି କଥା କହୁଛେ। ଆଉ ମତେ ଜର୍ ଆନବା ନ ଭଲିଆ ଲାଗୁଛେ, ହେନ୍ତା ଲାଗୁଛେ, ମତେ ଜନା ପଡୁଛେ, ପୁରା କସକସାଲା ଭଲିଆ ଲାଗୁଛେ। ଆଉ ଇନୁ ଦାଏଲ୍ ହେଇଥିଲା ବେଲେ ଦାଏଲ୍କେ ମୁଇଁ ପରଝି ଦେଲି। ଆଉ କାଣା ନୁ ତାପରେ ଏଇଟାକେ ଏତେ ରାନ୍ଧି ରୁନ୍ଧା ଦେଇକରି ସାରିଦେମି ନ, ତାପରେ ଆଜ୍ଞା ପଲାବେ ନ। ଆଉ ଆସଲେ ହେନ୍ତା କରସନ୍ ଜାନିଛ କେଁ, ପୁରା କେତେବେଲେ ଘରକେ ଟାଇମ୍ ନି ଦିଅନ୍, ବାହାରର୍ ଲୋକକୁ ବେଶୀ ଟାଇମ୍ ଦେସନ୍ ମୁଇଁ ବୋଲସି ଭାବସି। ଦେଖ, ଏତେ ଫ୍ୟାମିଲିକେ ଟାଇମ୍ ଦେତେ, ସେଥିର୍ ଭିତରେ ଫେର୍ କାହାକେ ଗୁଟେ ଡାକିଦେବେ, ହେନ୍ତା କରସନ୍ ବୋଲେ ଭଲ୍ ନି ଲାଗେ। ଆଉ ଏଇଟା ଦେଖୁନ୍ ତାର୍ ମାଇଁ କେନ୍ତା ପଢ଼ଉଛନ୍ ଯେ, କାଣା କହୁଛନ୍ ଯେ ଶୁନୁନ୍। ଚାଲ। ଅ, ଆ, ହ୍ରସ୍ୱ ଇ, ଦୀର୍ଘ ଈ, ହ୍ରସ୍ୱ ଉ, ଦୀର୍ଘ ଊ। ଋ, ଋ, ଏ, ଐ, ଓ, ଔ, କ, ଖ, ଘ, ङ, ङ, ଘ, ङ। ଏଇଟା ଚ। ଏଇଟା। କେନ୍ତା ଲଲ୍ହେଇ ଦେଖ, ଗୁଟେ ଗୁଟେ କରି ଇଟା ଆନି ଆନି କରି ବାଜିଦେଲା ନ। ଆଉ କିନି ପଦ୍ମିନୀ ସିଷ୍ଟରର କିନି ଦାଦା, ଯେନ୍ଟା କି ମୁଇଁ ବି ଦାଦା ବୋଲସି, ସେ ଭାଉଜ କିନି ଆସିଛନ୍ ଏଟା, ବାବୁ ମାଙ୍କୁ ପଢ଼ଉଥିଲେ, ଭାଉଜକେ ତ ଚିହ୍ନି ଯାଇଥିବନ ବି। ଆଉ କିନି, ବେଲେ ଦାଦାର ମ୍ୟାରେଜ୍ ଠିକ୍ ହେଇଗଲାନ କିନି, ବେଲେ ହେତର ଲାଗି ଆମେ କହିଲୁ ଦାଦାକେ ଯେ ଆନବ ବୋଲି ଯାତ୍ରା ଦେଖବାର୍ ଲାଗି, ବେଲେ ହଁ ବୋଇଲେ। ଆଉ ଆସିଛନ୍, ସତରେ ବହୁତ ଭଲ୍ ବି ଅନ୍, ପୁରା କେତେ ଭଲ୍ ଯେ ପୁରା କହନି ନ, ଭଲ୍ କଥାବାର୍ତ୍ତା ବାକି ଲାଗୁଛନ୍, ବେଲେ ଭଲ୍ ବି ଅନ୍। ଆଉ ତାପରେ ଏଇଟା ଆଜ୍ଞା ବାହାରି ଗଲେନ ବଲାଙ୍ଗୀର ଯିବାର୍ ଲାଗି, ଯେନ୍ଟା କି ତାକର୍ ଲାଗି ମୁଇଁ ଭାତ୍ ରାନ୍ଧିଥିଲି, ଆସଲେ ବାସି ଖାଇବ ଏଇଟା ବୋଲୁଥିଲି ଯେ କିନି ହସୁଥିଲେ। ଆଉ କିନି ତାମାନେ ପଲାଲେ, ଆମେ ତାପରେ ଯାତ୍ରା ଦେଖି ଯିମୁ ଆସଲେ କହ ତ, ତାହାକୁ ଛାଡ଼ି କରି ନାଇଁ। ଆଉ ଇଟା କିନି ଆମେ ଯାତ୍ରା ଦେଖି ଯିବାର୍ ଲାଗି ବାହାରି ଯାଇଛୁଁ। ଆଉ ମୁଇଁ ଯେନ୍ ଡ୍ରେସ୍ ପିନ୍ଧିଛେଁ କିନି ସେଟା ମୋରଟା ନୂଆଟା, ଆପଣମାନଙ୍କୁ ଦେଖାମି କେଭେ ଗୁଟେ। ଆଉ ଇଟା କିନି ମତେ 900, 950, 900 ପଡ଼ିଥିଲା, 1000 ଏନ ଯେ 900 କଲେ କହ ତ, ଡିସକାଉଣ୍ଟ କଲେ। ବହୁତ ଭଲ୍ ଦିଶଛେ। ଆଉ ସୁଟ୍ ଏ କହ ତ ବେଲେ ତାର୍ ଓହ୍ନି ବି ଅଛେ, ଆଉ ତାର୍ ପ୍ୟାଣ୍ଟ ବି ସଏତେ ଅଛେ। ଆଉ ଏଇଟା ଫେର୍ ଥରେ ଆମେ ଯାତ୍ରା ଦେଖି ଆଇଲୁ, ଯେନ୍ଟା କି କିନି ଆଜି ଉମା ଦାଦା ଆସୁଛନ୍, ବେଲେ ସିଙ୍ଗର କହ ତ, ବେଲେ ସେମାନେ। ଆଉ ଏଇଟା ସମସ୍ତେ ପୁରା ରେଡି ଫେଡି, ଆମର ଯେତେ ଟିମ୍ ନି ଅଛନ୍ କେ, ବେଲେ ସମସ୍ତେ ଏଇଟା ଆମେ ଯାତ୍ରା ଦେଖି ଆସିଛୁଁ। କିନି ଭିଡିଓ କଣ୍ଟିନ୍ୟୁ ରହୁନ୍। ଆଉ ଇଟା କିନି ଆମେ ଯାତ୍ରା ଯୁତ୍ରୀ ଦେଖିକରି ପଲେଇ କରି କିନି ଖାନା ପିନା ଆମର ସବୁ ସାରି ଦେଇଥିଲୁ ନ। ଆଉ ଇନୁ ନିନି କେତେ କଥା କହୁଛେ, କାଁ କାଣା ବୋଲି ଯେ ତ କିନି ପୁରା କହନି ନ। ଆଉ ମୋର୍ ଭିଡିଓ ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟରେ ଜଣାବେ। ଆଉ ଭଲ୍ ଲାଗଲା ବେଲେ ଲାଇକ୍ ଟେ କରବେ, ସେୟାର କରିଦେବେ। ଯେନ୍ ମାନେ ମୋର୍ ଚ୍ୟାନେଲରେ ନୂଆ ଥିବେ, ପ୍ଲିଜ ଚ୍ୟାନେଲକେ ଟିକେ ସବସ୍କ୍ରାଇବ କରିଦେବେ। ଆଉ କିନି ଭିଡିଓକେ ମୁଇଁ ଇନୁ ଏଣ୍ଡ କରମି ନ। ଏଣ୍ଡ କରବାର ଆଗରୁ କିନି ନିନି କାଁ କାଣା ବୋଲି କହୁଛେ ଯେ କିନି ଟିକେ ଆପଣମାନଙ୍କୁ ଶୁନଉଛେଁ। ଆଉ କେତେ ମଜା ମସ୍ତି କରୁଛେ ଯେ ତ ପୁରା କହନି ନ। ପୁରା ଇତାର କଥା କହୁଛେ ଯେ ପୁରା ସେଥି ପୁରା ମୋହିତ ହେଇଯାଉଛୁ ଆମେ। ଆଉ ଇନୁ କାଁ କାଣା କହୁଛେ ଆପଣମାନଙ୍କୁ ଶୁନଉଛେଁ ଦେଖୁନ୍। ପୁରା କେତେ କ୍ୟୁଟ୍ କ୍ୟୁଟ୍ କଥା ଖାଲି କହୁଛେ ଯେ କହନି ନ, ଆଉ ଯେତେ ହସୁଛେ ଯେ ବି ପୁରା କହନି ନ। ଆଉ ଶୁନୁନ୍ କାଁ କାଣା କହୁଛେ ଯେ ଟିକେ। ବାବା ବୋଲ ଦେ, ବାବା ବୋଲ ଦେ, ବାବା। ପାପା। ମାମା। ମାମା। ଏ ଗୁଦୁ ପେନ୍ ପଡ଼ିଛି। କେତନି କେନ୍ତି ପଡ଼ିଛି? ମୋର ଆଡ଼େ ଗୁଦୁ ପୁରା।